ନମସ୍କାର, ସମକୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ବହୁତ ସ୍ୱାଗତ। ଆଜି ତ ଆପଣମାନେ ଜାନିଥିବେ, ସଭେ ଘରମାନକେ ପୋ ଜୁଇଁତିଆ ତିହାର୍ ମନେଇଛୁଁ, ଯେନ୍ଟା କି ମା ମାନେ ପୋ ଝି ମାନକର୍ ଲମ୍ବା ଆୟୁ ଲାଗି କରିଥିସନ୍। ତ ଆସୁନ୍, ଆଜି ମୋର୍ ଭିଡିଓରେ ଦେଖମା ଆମେ କେନ୍ତେ ଘରେ ପୋ ଜୁଇଁତିଆ ମନେଇଛୁଁ। ତ ଆମର୍ ଭିଡିଓରେ କିଛି ନୂଆ କଥା ଅଛେ, ତ ଚାଲୁନ୍ ଭିଡିଓଟା ଲାଷ୍ଟ ଯାକ ଦେଖମା। ଆପଣମାନକୁ ବି ଯଦି ମୋର୍ ଚ୍ୟାନେଲ୍ ଭଲ୍ ଲାଗ୍ସି, ପ୍ଲିଜ୍ ସବସ୍କ୍ରାଇବ୍ କରୁନ୍ ଆଉ ବେଲ୍ ଆଇକନ୍କେ ପ୍ରେସ୍ କରବାଟା ନାଇଁ ଭୁଲବେ। ଆମର୍ ଘରେ ମା ମାନେ ପୋ ଜୁଇଁତିଆ କଲେ ଖାଲି ମା ପୋ ମାନକୁ ନାଇଁ ଛିଆନ୍, ତାର୍ ସାଙ୍ଗେ ସାଙ୍ଗେ ବହୂ ମାନକୁ ବି ଛିଆସନ୍। ହେଥିର୍ ଲାଗି ତାହାକୁ ବି ଏନ୍ତା 100, 200, 400 ନାଇଁ କରନ୍, ପୁରା ହଜାର ହଜାର ଧୂପ୍ କରସନ୍। ଯେହେତୁ ଆମର୍ ବଡ଼୍ ଫ୍ୟାମିଲି ଏ, ହେଥିର୍ ଲାଗି ଆମେ ସଭେ ବସିକରି ଏକା ସାଙ୍ଗେ ଏଟା ଧୂପ୍ କୁଟୁଛୁଁ। ନାନୀ ମାନେ ଇଟା ବାହାରି କରି ପୋ ଜୁଇଁତିଆ କରି ଯିବାର୍ ଲାଗି ଆଇଛନ୍ ଆମର୍ ଘରକେ। ଦାଦା, ଟିକେ ହସି ହେଲେ ଦଉଥ ଗୋ। ଏଇ ନେବ ଦଉଛେ। ହେଲେ କେତେ ଦେମୁ ଦେମୁ କହିଲା। ସାଙ୍ଗେ ସାଙ୍ଗେ। ସେ ପୂଜା କରୁଥିଲା। ଅଧା ଖଣିଆ କରି କରି ଉଠିକରି ଆଇବା। ସେ 15 କାଇଁ ଗଲା ସେ ନା? ଶୂନ। ଖଚରା ହେବ, ଶୂନ। ଇଟା ପହେଲା ମା, ବଡ଼ ମା, ଝିଅ, ଇମାନେ ପହେଲା ଦାଦା ମାନକୁ, ଇ ସମକୁ ପୋ ଜୁଇଁତିଆ କରୁଛନ୍। ତାପରେ ଆମର୍ ନାନୀ ମାନେ ବି, ସେମାନେ ବି ପୋ ଜୁଇଁତିଆ କରୁଛନ୍। ତାପରେ ସେମାନେ ବି ଛୁଆମାନକୁ ଛୁଇଁଆବେ। ଆଜ୍ ପୋ ଜୁଇଁତିଆ କରବାର୍ ଲାଗି କାର୍ ଘରେ ଚାଉଲ୍ ବରା, କାର୍ ଘରେ ବିରି ବରା, କାର୍ ଘରେ ଆଲୁ ବରା, ଏସବୁ ଜିନିଷ୍ ହେଇଛେ। ଯେନ୍ସି ବି ଓକେଜନ୍ ହେଲା, ଆମେ ସଭେ ଆମର୍ ଘରେ ଏକା ସାଙ୍ଗେ କରସୁଁ ସବୁ ଜିନିଷ୍। ହେଥିର୍ ଲାଗି ତାର୍ ମାହୋଲଟା ବହୁତ ଭଲ୍ ଲାଗ୍ସି। ଦେଖୁନ୍, ଏବେ ତିନି ଜଣ ବସିଥିଲେ, ଆମର୍ 15 ଖାଲି ବାକି ଥିଲେ, ସେ ବି ଆସ୍ଲେ ଏଇଟା। ବାବୁ କେନୁ? ଆମେ କରୁଛେ କେନୁ? ରେ 15। ନା, ନାଇଁ, ନାଇଁ, ବହୁତ ଭଲ୍ ଦିଶୁଛେ, ଭଲ୍ ଦିଶୁଛେ। ନାନୀମାନେ ବି ଇଟା ପୋ ଜୁଇଁତିଆ କରିଥିଲେ, ହେଥିର୍ ଲାଗି ଆମର୍ କାକା, ବଡ଼ ବାପା, ବାପା, ଇ ସମକୁ ସେମାନେ ଛିଆସନ୍। ନଉଛେଁ। ମା, ଇ ସବୁ କେନ୍ତା କରମି? ଏଟା କାଁ ଥିଲା, ଗୋଟେ ବଡ଼ି ବୁଡ଼ା ହେଇଛି। ବବଲି କାଁ କାକା ହେଇଛେ ତ? ଆଏଜ୍ ଇଟା ମୋର୍ ନନ୍ଦ ଘରେ ବି ଆସ୍ଲେନ ଧୂପ୍ ଛିଆବାର୍ ଲାଗି। ଆର୍ ଟିକେ ଆନ ଆଗକେ। ଆର ଗୋଡ଼ ଆନ ଆଗକେ ଟିକେ। ପ୍ରିୟାଂଶୁ। ଏଟା ମୋର୍ ଭଞ୍ଜା ଆସିଛନ୍, ହେଥିର୍ ଲାଗି ଆମେ ତାକର୍ ଗୋଡ଼ ଧୋଉଛୁଁ। ଗୋଡ଼, ମତେ ଟିକେ ଦେଖ ଭଞ୍ଜା ଗୋଡ଼। ଗୁଡ଼ ପାଇକେ କେତେ? ଗୁଡ଼ ପାଇକେ 10। ଏ, ବେଟି କେ ଆଲୁ ଦେବ ନା, ତମେ ଭତ୍ତା କରିଦେବ। ଚକୋଲେଟ୍ ପୁରା ଛୋଟଟା ତ, ଏଟା ଖାଇଲା ମାନେ କରି, ହେଥିର୍ ଲାଗି। ଚକୋଲେଟ୍ଟା ଭଲ ଲାଗୁଥିଲା ଗୋ। ହଁ, ଭଲ ଲାଗୁଥିଲା। ଇ ଧନିଆ ପତ୍ର, ଭେସୁଙ୍ଗା ପତ୍ର ଦେଇଥିଲି। ଚଟନି, ହେଥିର୍ ଭଲ ଲାଗୁଥିଲା। ସେ କାକା କି ଆଇଛନ୍ତି। ଇଟା ତାକର୍ ନାନୀମାନେ ଛୁଆମାନକୁ ଛିଆଁବେ ଇଟା। ମୁଇଁ କହିଥିଲି କି ଆମର୍ ଭିଡିଓରେ କିଛି ନୂଆ ଅଛେ, ତ ଇଟା ମିଟୁକେ ଧରିକରି ଆଇଛନ୍। ନାନୀ ତାହାକେ ବି ଇଟା ଦୁବ୍ ଛିଏଛନ୍। ଫୁଲ୍ଟେ ଦିଅ। ହେଲା, ହେଲା, ହେଲା। କାଣା ଖାଇବା ଟିକେ ଦେଇନେ ବୋଲି। ପଲେଇ ଆଇଲା, ପଲେଇ ଆଇଲା, ଖସରି ଆଉ। ହେଲା। ହଁ। ଏଇ ଝିଅ। ଆପଣମାନଙ୍କୁ ଯଦି ମୋର୍ ଭିଡିଓଟା ଭଲ୍ ଲାଗଲା, ପ୍ଲିଜ୍ ସବସ୍କ୍ରାଇବ୍ କରବେ। Thank you.